ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। ମୁଇଁ ସନ୍ତୋଷିନୀ, ମୋର୍ ଚ୍ୟାନେଲ୍ ଆଉ ଆପଣମାନଙ୍କର ଚ୍ୟାନେଲ୍ ସନ୍ତୋଷିନୀ ଲାଇଫଷ୍ଟାଇଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଚାଲନ୍, ଆଜି ଗୁଟେ ବହୁତ ବଢ଼ିଆ ଇଣ୍ଟରେଷ୍ଟିଂ ଭିଡିଓଟା ଷ୍ଟାର୍ଟ କରୁଛେଁ। ତ ଦେଖ, ଏଇଟା ଆଜି ମୁଇଁ ବନେଇବି ଗୁଜିଆ, ଆଉ ଯେନ୍ଟା କି ହିନ୍ଦୀରେ କହେସନ୍ ଗୁଜିଆ ବୋଲିକରି ବୋଲେ, ତ ବାକି ଆମର୍ ଭାଷାରେ ଏଇଟାକେ କହେସନ୍, କାଣା କହେସନ୍ ଆପଣମାନେ ଜାନିଛନ୍ ତ? ଏଟାକେ କହେସନ୍ କରଞ୍ଜା, ମାନେ କରଞ୍ଜ ବି କିଛି ଲୋକ୍ କହେସନ୍, ଆଉ କିଛି ଲୋକ୍ କରଞ୍ଜା ବି ବୋଲସନ୍। ତ ଏଟା ମଇଦାରେ ତିଆରି ହେସି। ତ ଚାଲ, ମୁଇଁ ଦେଖଉଛେ କେନ୍ତା କେନ୍ତା କରି ମୁଇଁ ତିଆରି କରିଛେ। ଆଜି ଗୁଟେ ସ୍ପେଶାଲି ରେସିପି ଭିଡିଓଟେ ଆପଣମାନଙ୍କର ସାଙ୍ଗେ ସେୟାର କରିଛେ। ଏଣ୍ଡରେ ଫିର୍ ବହୁତ ସାରା କଥାବାର୍ତ୍ତା ବି ଆପଣମାନଙ୍କର ସାଙ୍ଗେ ହେଇଛେ, ଯେନ୍ଟା କି ମୋର ମନର କଥା ଆଉ ପର୍ସନାଲ କଥା ସବୁ ଆପଣମାନଙ୍କର ସାଙ୍ଗେ ସେୟାର କରିଛେ। ତ ପ୍ଲିଜ୍ ଭିଡିଓକେ ବିନା ସ୍କିପ୍ କରି ଦେଖନ୍ ଆଉ ଲାଷ୍ଟ ଯାଏଁ ଦେଖନ୍, ମୋର୍ ସବୁ କଥା ଜାଣି ପାରବେ। ଲାଷ୍ଟରେ ମୁଇଁ ଇଟା ହଉଛେ ଭଏସ ଓଭର ଦଉଛେ ଆଉ ଲାଷ୍ଟରେ ମୁଇଁ ଫ୍ରଣ୍ଟ ଟୁ ଫ୍ରଣ୍ଟ ଆପଣମାନଙ୍କର ସାଙ୍ଗେ କଥା ହେଇଛେ। ତ ଚାଲ, ମୁଇଁ କେନ୍ତା କେନ୍ତା କରିକିନା କରଞ୍ଜା ବନାସି, ଯେନ୍ଟା କି ଗୁଜିଆ, ସବୁ ଆପଣମାନଙ୍କୁ ବତଉଛେ। ତ ଗରମ କରିଦେଲି ଟିକେ ରିଫାଇନ୍ ତେଲ, ଟିକେ ଭଲସେ ଗରମ କଲି। ତାରପରେ ସେନେ ଜଷ୍ଟ ଟିକେ ଲୁଣ ଦେଇ ଦେଇଛେ। ତାରପରେ ମଇଦାକେ ପକେଇଦେଲି, ଅଧା କେଜି ମଇଦା ହଉଛି ଇଟା। ତାପରେ ଘସଲି ଯେ, ଘସଲି ଯେ, ଘସଲି ଯେ ପୁରା ମୋମ୍ ଯେନ୍ ନାଇଁ ଦେସନ୍ ବଲସନ୍ କେ, ମୋମ୍ ଦେବାଟା ଇଟା ହଉଛି, ଖାସ୍ତା ଦେବାଟା ବି ବଲସନ୍। ତ ଖାସ୍ତା ଦେଲି ଆଉ ପୁରା ବହୁତ ଟାଇମ୍ ଘସଲି, ଦେଖି ପାରୁଥିବ। ଆଉ ମୁଇଁ କିଛିଟା ସ୍କିପ୍ ବି କରିଦେଇଛେ ଆଉ କିଛି ଟାଇମ୍ଟା ସ୍ପିଡ୍ ବି କରିଦେଇଛେ, କାଏଁ ନା ବହୁତ ଲଙ୍ଗ ଭିଡିଓ ହେବା ଆଉ ସମସ୍ତେ ବୋର୍ ହେବେ ବୋଲିକରି ବୋଲେ। ତ ମାନେ 15 ମିନିଟ୍ ଏନ୍ତା ତମେ ମସାଜ କରବ, ମାନେ ତାକେ ମୋମ୍ ଦବ, ହେଲା। 15 ମିନିଟ୍ ଏନ୍ତା ଘସବ, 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 ତାପରେ ଚେକ୍ କରବ। ଯେତେବେଲେ ବିଣ୍ଡା ବିଣ୍ଡା ହେବା, ତାରପରେ ଟିକେ ଟିକେ ପାଣି ଦେଇକରି, ଟିକେ ଟିକେ ପାଣି ଦେଇକରି, ଏକା ସାଙ୍ଗେ ନାଇଁ ପାଣି ଦବ, ଟିକେ ଟିକେ ପାଣି ଦେଇକରି ଚଟକବ ବୋଲେ ଜାଣି ପାରବ। ଆଉ ସେଟା ପାଣିଆ ବି ନା ହୁଏ, ବହୁତ ବଢ଼ିଆ ଡୋ ଗୋଟେ ପ୍ରସ୍ତୁତ ହେଇକରି ହେବା। ତାପରେ ଦେଖ, ମୁଇଁ ପୁରା ବହୁତ ବଢ଼ିଆ ଡୋ ଗୋଟେ ମୋର୍ ହେଇ ସାରିଲାନା, ଆଉ ତାର ସାଙ୍ଗେ କେନ୍ ଆଡ଼େ ବି କଡ଼େଇରେ ବି କେନ୍ ଆଡ଼େ ବି ନାଇଁ ଲାଗବା। ତ ଦେଖ, ଏଇଟା ମୁଇଁ ଢାଙ୍କି କରି ରଖିଦେଇଥିଲି 15 ମିନିଟ୍ ଲାଗି। 15 ମିନିଟ୍ ଗଲାକେ ଏଇଟା ମୁଇଁ ଦେଖ ବାହାର କରିଛେ, ଆଉ ଏଡ଼କି ଏଡ଼କି ବଲ୍ ବନାବି ଏବେ। ତାପରେ ମୁଇଁ ସବୁକେ ବନେଇ ସାରିଲି ନା। ଦେଖ କେତେ ସୁନ୍ଦର ଛୋଟ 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 ବଲ୍ ବନାଲି। ଯେହେତୁ ମୁଇଁ ଏଇଟାକେ ବନାବି କରଞ୍ଜା, ତ ସେଥିଲାଗି ମତେ ଛୋଟ ଛୋଟ ବଲ୍ ଦରକାର, ତ ଛୋଟ ଛୋଟ ବଲ୍ ବନେଇଦେଲି। ତାପରେ ଏବେ ତାକେ ମୁଇଁ ରୁଟି ଏନ୍ତା ବେଲବି, ମାନେ ପୁରୀ ଏନ୍ତା ବୋଲେ ତ ଛୋଟ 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 କରି ବେଲବି। ଆଉ ସେଟା ତ କରିହେବା ନା, କରଞ୍ଜ ନାଇଁ ହେଲେ କେନ୍ତା କରିହେବା କହ କିନି? ତ କିଛି ଲୋକମାନେ ଯଦି ବେଲି ନି ଜାନନ୍ ବେଲେ ସେମାନେ ବଡ଼ ମାନେ ତାଜା ଉପରେ, ଗ୍ୟାସ୍ ତାଜାରେ ବି ବଡ଼କିନା ବେଲି ଦେଇକରି ଗ୍ଲାସରେ କଟ୍ କରିଦେଇକରି କରିପାରବ। ଆଉ ଯେନ୍ମାନେ ଜାନସ ତ ଜାନସ, ନାଇଁ କହବ କମେଣ୍ଟ ବକ୍ସରେ କି ଇଟା କାଣା ଭିଡିଓ ଆନିଛ ଦିଦି, ଇଟା ଗୋଟେ କିଏ ନି ଜାନେ ଯେ ତମେ ଆନିଛ ବୋଲିକରି। ବସ୍, ମୁଇଁ ଯାହା ବି କରସି ସବୁ ସେୟାର କରସି। ତ ଇଟା ବି ମୁଇଁ କରିଥିଲି, ତ ସେଥିଲାଗି ସେୟାର କଲି। ନଡ଼ିଆ ବହୁତ ଥିଲା, ଯେନ୍ତା ସଂକ୍ରାନ୍ତି ଦିନ ନଡ଼ିଆ ଥିଲା, ତାର ପୂର୍ବରୁ ଆଉ ଗୋଟେ କେନେ ଯାଇଥିଲୁ ନା ମନ୍ଦିର, ସେଟା ବି ଥିଲା ନଡ଼ିଆ। ଆଉ ଏଇ ସୋମବାର ଦିନର ଭିଡିଓ ହଉଛେ ଏଇଟା, ବେଲେ କାଲିର ଭିଡିଓ ବୋଲେ ତ କାଲିର ଏକା ମୁଇଁ ଏଇ ଭିଡିଓ ବନେଇଥିଲି, ଏଇ ଶାଢ଼ୀ ପିନ୍ଧିଥିଲି, ଦେଖିଥିବ ନା କାଲିର ଭିଡିଓରେ। ତ ସେଦିନ ଏକା ଦିନ ବେଲେ ମୁଇଁ ବସିକରି ଆରାମସେ ବନେଇ ପକେଇଥିଲି। ଆଉ ବେଲେ ଏଇଟା ମୋର୍ ମା ଘର୍ ଯିବାର ଅଛେ, ତ ମୋର୍ ପାଖେ ନଡ଼ିଆ ଥିଲା, ତ ମୁଇଁ ଭାବିଲି କି ମୋର୍ ହାତରୁ କିଛି ବନେଇକରି ମୋର୍ ମାକେ ନେଇଦେବି ବୋଲିକରି। କିଣିକିନା ନେଇଦେବା ଠାରୁ ନିଜେ ହାତରେ ବନେଇକରି ନେଇଦେଲେ ସେଥିର୍ ମଜା ଟିକେ ଅଲଗା ହେଇନି କହ କିନି, ସେଥିର୍ ଟେଷ୍ଟ ଟିକେ ଅଲଗା। ତ ସେଥିଲାଗି ମୁଇଁ ଆକ୍ଚୁଆଲି ଭାବିଲି କି ହଁ, ନଡ଼ିଆ ତ ବହୁତ ସାରା ଅଛେ। ଗୋଟେ ଟିଫିନ୍ ନଡ଼ିଆ ଥିଲା, ଦେଖି ପାରୁଥିବ, ଯେନ୍ଟା କି ମୁଇଁ ଚିନି ଦେଇକରି ପାଗିଛେଁ। କିଛି ନାଇଁ, ଅଳେଇଚ ନାଇଁ, କିଛି ନାଇଁ ଦେବାର୍, ବସ୍ ଚିନି ଦେଇଛେଁ ଆଉ ପାଗିଛେଁ। ତ ସେଥିଲାଗି ମଇଦା ଆନ କରିଦେବି, ମାନେ କରବି କହିଲି ଆଉ ଆନିଦେଲେ ସାହୁ ବାବୁ। ତାପରେ କଲି, ମଇଦାରେ ବି ସୋଡ଼ା ଫୋଡ଼ା କିଛି ନାଇଁ ଦେଇ, ବସ୍ ଖାଲି ଟିକେ ଲୁଣ ଦେଇଥିଲି। ଆପଣଙ୍କୁ ଡବଲ କହିଦଉଛେଁ ବେଲେ ମୋର୍ ସବସ୍କ୍ରାଇବର ମାନେ little little hearts, cute cute hearts ମାନେ ଟିକେ ଟିକେ ଭୁଲି ଯାଏସନ୍। ଆଉ ସମସ୍ତେ କହେସନ୍ କି ଟିକେ ମାନେ ସ୍ପିଡ୍ ହେସି ବୋଲିକରି କଥାଟା। ସ୍ପିଡ୍ କେନ୍ତା ନାଇଁ ହେବା କହ ତ, ସରି, ଭିଡିଓଟା ତ ସ୍ପିଡ୍ କେନ୍ତା ନାଇଁ ହେବା? ଭିଡିଓ ଯେନ୍ତା ସ୍ପିଡ୍ କରବ, କଥାଟାକେ ବି ସେନ୍ତା ସ୍ପିଡ୍ କରବା ଲାଗି ପଡ଼ବା। ଭିଡିଓକେ ଯଦି ସ୍ପିଡ୍ ନାଇଁ କରବ, ଭିଡିଓଟା ଲଙ୍ଗ ହେଇଯିବା। ଆଉ ତମେ ଯଦି ଧୀରେ ସୁସ୍ଥେ କଥା ହଉଥିବ, ଭିଡିଓ ତ ଚାଲତେଲ୍ ଯାଉଥିବା, ତମର କଥା ଆଉ ଭିଡିଓ ସାଙ୍ଗେ ତାଲମେଲ ନି ରହେ। ତ ସେଥିଲାଗି କଥାଟାକେ ବି ଜୋରସେ ବସ୍, ଟ୍ରେନ୍, ଗାଡ଼ି ପୁରା ଚଲାବା ଲାଗି ପଡ଼ସି। ତ ଏଇଟା ଦେଖ, ନଡ଼ିଆ ପୁର ଦେଇ ଦେଇ କରି ମୁଇଁ ମୋର୍ କରଞ୍ଜକେ ପଲଟେ ପଲଟେ ଦଉଛେଁ। ପୁରୀରେ ଦେଇ ଦଉଛେଁ ନଡ଼ିଆ ପୁର, ତାକେ ଦୁଇ ପରସ୍ତ କରିଦଉଛେଁ ପାଣି ଲଗେଇ କରି। ତାପରେ କୋଣକେ ମୁଡ଼ି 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 ଆନୁଛେଁ। ଟିକେ ପ୍ରେସ୍ କରିଦେବ, ମୁଡ଼ି ଦେବ, ଟିକେ ପ୍ରେସ୍ କରିଦେବ, ମୁଡ଼ି ଦେବ, ଯାର ଦ୍ୱାରା କି ସେଟା ମୋଟା ନାଇଁ ହୁଏ। ଆଉ ଖାଲି ଯଦି ମୁଡ଼ି ଆନବ ବେଲେ ତାର ବିଟ୍ଟା ମୋଟା ହେବା, ତାପରେ ଛାଣବ ବେଲେ ବି କଞ୍ଚା ରହେବା। ତ ଟିକେ ଟିକେ, ମାନେ ବୁଢ଼ା ଆଙ୍ଗୁଳିରେ ପ୍ରେସ୍ କରିଦେବ, ତାପରେ ତାକେ ମୁଡ଼ି ଦେବ ବେଲେ ସେ ସେପ୍ଟା ନା ବହୁତ ବଢ଼ିଆ ହେବା। ଥରେ ଥରେ ମୋଟା ବି ନାଇଁ ହୁଏ ବୋଲେ ତ, ପ୍ରଥମ ଥର ଯଦି କରବ ବେଲେ, ଫାଷ୍ଟ ଯେତେବେଳେ ମୁଇଁ କଲି, ମୋଟା ବି ଦେଖିଥିବ ଟିକେ ଭଲ୍ ନାଇଁ ହେଇଥି, ତାର୍ ପରେ ପରେ ଭଲ୍ ହେବା। ଗୁଟେ ଦୁଇଟା କଲା ପରେ ଆପେ ଆପେ ହିଁ ସୁଧରି ଯିବା। ସବୁ କାମ ହେନ୍ତା ହେସି। ପାଠ ପଢ଼ା ଠାରୁ ଆରମ୍ଭ କରିକରି ଯାହା ବି ତମେ କରବ, ପ୍ରଥମରେ କିଛି ବି ଭଲ୍ ନାଇଁ ହୁଏ। ଆଉ ରୋଷେଇ ବି ସେନ୍ତା। ରୋଷେଇ ବି କିଛି ପାଠ ପଢ଼ା ଠାରୁ କମ୍ ନୁହେଁ। ରୋଷେଇ ବି ବହୁତ କଷ୍ଟ। ଯେନ୍ମାନେ ଜାଣିଛନ୍ ସେମାନଙ୍କୁ ସୁବିଧା ଲାଗ୍ସି, ଯେନ୍ମାନେ ନାଇଁ ଜାନବା ସେମାନଙ୍କୁ ବହୁତ କଷ୍ଟ ଲାଗ୍ସି, ଲାଗ୍ସି କି କେନେ ଗୁଟେ ଏକ୍ଜାମ୍ ଦେବାର୍ ଲାଗି ଆସିଛେ ପରା, ଏନ୍ତା ଲାଗ୍ସି, ଜାନଲ। ତ ମତେ ତ ସେନ୍ତା ନାଇଁ ଲାଗେ ବଲ ତ, ମୁଇଁ ପୂର୍ବରୁ ସବୁ ଶିଖି ଯାଇଥିଲି ମୋର୍ ମା'ଙ୍କର ଠାରୁ, ତ ସେଥିଲାଗି ମୁଇଁ ବହୁତ ଫ୍ରଣ୍ଟ ଥିଲି ରୋଷେଇରେ, ଆଉ ଫ୍ରଣ୍ଟ ଅଛେଁ ବି। ସେଥିଲାଗି ଆପଣମାନକେ ଡେଲି ବି ସେୟାର କରସି। ଆଉ ମୁଇଁ ଇଟା ଆପଣମାନଙ୍କୁ ସମସ୍ତଙ୍କୁ ସବୁବେଳେ କହେସି ଯେ ମୁଇଁ ଯେନ୍ ଜିନିଷଟା ଜାନିଛେ, ମୁଇଁ ସେଟା ତମମାନଙ୍କୁ ସବୁବେଳେ ସେୟାର କରସି। ଆପଣ ବେଲେ ବଡ଼ ଲୋକମାନଙ୍କୁ କହେସି ଏଇଟା ଜାନିଛ, ଆଉ ତମେ ବେଲେ ମୁଇଁ ସାନମାନଙ୍କୁ କହେସି। ତ ମୁଇଁ ଯେତେବେଳେ ଜିନିଷ ସବୁ ଯାହା ବି ଜାନିଛେ, ସବୁ ତମମାନଙ୍କୁ ସେୟାର କରୁଛେ ଯେହେତୁ, ତ ତମେ ବି ଯାହା ସବୁ ଜିନିଷ ଜାନିଛ ନା, ମତେ ବି କମେଣ୍ଟ ବକ୍ସରେ ସେୟାର କରବ। ଆଉ ମୋର୍ ଭିଡ଼ିଓରେ ଯାହା ବି କିଛି ଭୁଲ ଚୁକ୍ ଥିବା, ସେଟା ମତେ ସେୟାର କରି କରି ଜଣାବ ବେଲେ ମୁଇଁ ବି ଜାନବି ନା ମୋର୍ କାଣା ଭୁଲ ହଉଛେ ବୋଲିକରି। ଯାହା ବି ହଉ, ପୂଜାରେ ହଉ, ଯାହାରେ ବି ହଉ, ଯେନ୍ତା ଜଣେ ଭଉଣୀ କହିଥିଲେ କି ମାନେ ଫୁଲ ନେ ଦବ, ମାନେ ମନ୍ଦାର ଫୁଲଟା ମୁଇଁ କାହ୍ନାଙ୍କୁ ଦେଇଥିଲି, ତ ଫୁଲ ନେ ଦବ ବୋଲିକରି। ତ ମୁଇଁ ତାହାକୁ କହିଥିଲି, ହଁ, ମୁଇଁ ଜାଣିଛେ, ଆଉ ଫୁଲ ନେ ଦେଅନ୍ ବୋଲିକରି। ବାକି ତମେ ମତେ କମେଣ୍ଟ କରିକିନା କହେଲ ବୋଲିକରି ମତେ ବହୁତ ଖୁସି ଲାଗଲା ବୋଲିକରି। ତ ସେନ୍ତା ମତେ ସବୁବେଲେ କହବ, ଯାହା ବି କିଛି ମୋର୍ ମିଷ୍ଟେକ୍ ଥିବା। ଫିର୍ ଜଣେ ଭଉଣୀ ଆଜି ମତେ କମେଣ୍ଟ କରିଥିଲେ କି ସିଲେଇର ଯେନ୍ ଆମର ଥିଲା କଟିଂ ଭିଡ଼ିଓ ୟା ଷ୍ଟିଚିଂ ଭିଡ଼ିଓ ନା କଟିଂ ଭିଡ଼ିଓରେ ତମେ ଟିକେ ବହୁତ ସ୍ପିଡ୍ କରିଦେଇଛ ଭିଡ଼ିଓକେ କହେଲେ। ତ ସେଟା ବି ମୁଇଁ କହେଲି, ଭିଡ଼ିଓ ଯେନ୍ତା ଆପଣଙ୍କୁ ତାଲମେଲରେ ଭିଡ଼ିଓ ଚାଲସି, ଆଉ ଏନ୍ତା ନିଜେ ହିଁ ସେନ୍ତା କହବ। ତ ସେନ୍ତା ଆପଣମାନେ କମେଣ୍ଟ ବକ୍ସରେ କହବେ ମୋର୍ କାଣା ଭୁଲ ଅଛେ, କାଣା ଚୁକ୍ ଅଛେ, ମୁଇଁ କାଣା ନି ଜାନବାର୍। ଯଦି ଆପଣମାନେ କହବେ ବେଲେ ନେ ସେ ମତେ ବି ଜାଣି ହେବା ବଲ ତ। ଆଉ ଦେଖ, ମତେ ଦେଖୁଛନ୍ ବେଶୀ ନାଇଁ ହେଲେ ବି କମ୍ ଲୋ ବି ଯଦି ଧରବ ବେଲେ 200, 400, 500 ବି ବଲ ଲୋକ୍ ଦେଖୁଛନ୍। ତ ଯଦି ମତେ ସେମାନେ ସେ 500ରୁ ଯଦି ପାଞ୍ଚଟା ଲୋକ୍ ଭୁଲ ଧରବେ ବେଲେ ନେ ସେଗା ମୁଇଁ ବି କିଛି ଜାନି ପାରବି ଯେ ହଁ ରେ, ମୋର୍ ଇତି କାଣା ଭୁଲ ଥିଲା କି ସେତି କାଣା ଭୁଲ ଥିଲା କହେଲା ବୋଲିକରି। ତ ଦେଖ, ମୁଇଁ ଏଇଟା ପାଖରୁ ଜୁମ୍ କରି କରି ଦେଖେଇ ଦଉଛେ, ସମସ୍ତଙ୍କର କନଫ୍ୟୁଜନ ଦୂର ହେବା ବୋଲିକରି। ବହୁତ ଭଉଣୀ ମତେ ପଚରେଇଛନ୍ କିନି କମେଣ୍ଟ ବକ୍ସରେ, ତ ସେଥିଲାଗି। ତ ଦେଖ, ପହଲା ମୁଇଁ ଏଇଟା ଦୁଇ ଚାରି ଥର, ପାଞ୍ଚ ଥର ଏନ୍ତା ଦେଖେଇଛେଁ କି ମାନେ କନଫ୍ୟୁଜନ ନାଇଁ ହବ ବୋଲିକରି ବଲେ ତ। ଯେନ୍ମାନେ ନୂଆ ନୂଆ ବାହା ହେଇଛ, ସେମାନେ ତ ଜାଣି ପାରନି ଏନ୍ତା ଜିନିଷ ମାନେ ବନେଇବା ଲାଗି। ଖାଇବା ଲାଗି ତ ବହୁତ ମନ କରସି, ବାକି ବନେଇ ନି ଜାନଲେ କାଣା କରବ? ତ ସେଥିଲାଗି ମୁଇଁ ଏଇଟା ଟିକେ ଆଜି ଭାବଲି କି ସେୟାର କରିଦଉଛେଁ ବୋଲିକରି। ଏଇଟା ତ ମ୍ୟାରେଜ୍ ସିଜନ ଗଲା, ଯେନ୍ମାନେ ନୂଆ ବାହା ହେଇଛ ସେମାନେ ନିଶ୍ଚୟ ବନାବ। ତ ଦେଖ, ପୁରୀରେ ନଡ଼ିଆ ଦେଇଦେଲି, ନଡ଼ିଆ ପୁର ପୁରୀ ସେପରେ, ଆଉ ଏଇଟା ମଇଦାରେ ହିଁ କରବ ଭଲସେ। ତାପରେ ଦେଖ, ଟିକେ ଟିକେ ତାକେ ଚିପକେଇ ଦେଲି ପାଣି ଟିକେ ଦେଇକରି। ତାପରେ ବୁଢ଼ା ଆଙ୍ଗୁଠି ଦେଖ, ଫିଙ୍ଗରରେ ଟିକେ ଟିକେ ପ୍ରେସ୍ କରିଦଉଛେଁ, ତାପରେ ପଲଟେଇ ଦଉଛେଁ, ଟିକେ ପ୍ରେସ୍ କରିଦଉଛେଁ, ପଲଟେଇ ଦଉଛେଁ ବେଲେ ବହୁତ ବଢ଼ିଆ ସେପ୍ଟା ଆସ୍ସି, ବହୁତ ସୁନ୍ଦରଟା ଆସ୍ସି ସେପ୍। ଆଉ ଛାଣି ଦେଲା ପରେ ତ ଆଉ ନାଇଁ କହନା, ପୁରା ଗୋଲ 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 ହେଇଯାଏସି, ବହୁତ ବଢ଼ିଆ ଦେଖାଯାଏସି। ଆଉ ମୋର୍ ମା'ଙ୍କୁ ବି ଭଲ୍ ଲାଗ୍ସି ଏଇଟା, ମତେ ବି ଭଲ୍ ଲାଗ୍ସି। ମଇଦା ଜିନିଷଟା ସବୁଦିନ ଖାଉଥିଲେ ଭଲ୍ ନାଇଁସେ, ଏଇଟା ମୁଇଁ ଜାନିଛେଁ। ବାକି କାଁ କରବ, କେବେ କେନ୍ତା ତ ଖାଇବାର୍ ଲାଗି ଇଚ୍ଛା ହିଁ ହେସି ସମସ୍ତଙ୍କୁ। ଯେତେ ତମେ ହେଲ୍ଥ କନସିୟସ୍ ହେଇକିନା ରହ, ଯେତେ ମାନେ ଅଏଲ୍ ନାଇଁ ଖାଏ ଭଲ, ବାକି ଥରେ ଥରେ ନା ସବୁବେଳେ ସମସ୍ତଙ୍କର ଇଚ୍ଛା ହେସି, କହ କିନି? ମୋର୍ ବି ହେନ୍ତା ଇଚ୍ଛା ହେସି। ମୁଇଁ ତ ହେନ୍ତା ବି ମୋଟି ମଣିଷ ନୁହେଁ, ବଟ୍ ମତେ ତେଲ ବେଶୀ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ ବଲ ତ, ସେଥିଲାଗି ମୁଇଁ ନାଇଁ ଖାଏ। ତ ଦେଖ, ଏଇଟା ମୁଇଁ ବନେଇଦେଲି ଆଉ ଏଇଟା ଛାଣି ଛୁଣା ଦେଲି, ଆଉ ବହୁତ ବଢ଼ିଆ ହେଇଥିଲା ଆଉ କେତେ ସାରା ଦେଖା ଯାଉଥିଲା, ବାକି ପରେ ଟିକେ କମି ଯାଏସି ବଲ ତ। ପହଲା ଟିକେ ବେଶୀ ଫୁଲକା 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 ଥିସି ନା, ଛାଣୁ ଛାଣୁ ତାପରେ ଟିକେ ଟିକେ ଜଷ୍ଟ ଯେନ୍ତା କମ୍ବା ହିଁ କମ୍ବା। ତ ପାଞ୍ଚଟା ଛଅଟା ଏନ୍ତା କରି ମୁଇଁ ଏକା ସଙ୍ଗେ ଦେଇ ଦଉଥିଲି କଢ଼େଇରେ। ଆଉ ଦେଖ, ଏଇଟା ଫିର୍ ସେ ଡେମୋ ଦେଖେଇ ଦଉଛେଁ। ଟିକେ ଟିକେ ଲଟକେଇ ଦେଲି, ତାପରେ ପ୍ରେସ୍ କରି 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 ଓଲଟେଇ ଦଉଛେଁ। ମୁଇଁ ଚାହେଁସି ଯେ ମୁଇଁ ଯାହା ବି ଜାଣିଛେ ନା, ତ ତମମାନେ ସମସ୍ତେ ସେ ସବୁ ଜାଣ ବୋଲିକରି। ଆଉ ମତେ ସତରେ ତମେ କହବ, ତମେ ଯାହା ବି ଜାଣିଛ ନା, ତମେ ତ ଯଦି ଭିଡ଼ିଓ ଯେନ୍ମାନେ କରୁଛନ୍, ମୁଇଁ ସମସ୍ତଙ୍କର ଭିଡ଼ିଓ ଦେଖ୍ସି, ସମସ୍ତଙ୍କୁ ସପୋର୍ଟ ବି କରସି। ବହୁତ ଜଣ କହେସନ୍ କି, ଦିଦି, ଆମକେ ସପୋର୍ଟ କର ବୋଲିକରି, ମୁଇଁ ଯାଇକରି ସପୋର୍ଟ ବି କରସି। ଆଉ କାଣା କହେବି ଆପଣମାନଙ୍କୁ, ତାଙ୍କର ଭିଡ଼ିଓ ବି ଦେଖ୍ସି, ତାଙ୍କର ଚ୍ୟାନେଲ୍ ଓପନ୍ କରି କରି। ଆଉ ସେଥିର୍ଲାଗି ମତେ ବହୁତ ଖୁସି ଲାଗ୍ସି ସମସ୍ତଙ୍କୁ କି ମତେ କମେଣ୍ଟ ବକ୍ସରେ କମେଣ୍ଟ କରି କରି ସପୋର୍ଟ କର ବଲସ ବୋଲିକରି। ଆଉ ଏଇଟା ଦେଖ, ମୁଇଁ ଶିରା ବି ପ୍ରସ୍ତୁତ କରିଦେଲି। ଶିରା ଏକ ତାରର କରିଛେଁ ବୋଲେ ତ, ବେଲେ ଏକ ତାର ବେଲେ ନୂଆ ଲୋକ କାଣା ଭାବବେ କହ କିନି? ତ ଶିରା ବସେଇଦେଲି, ଚିନି ଟିକେ ପାଣି ଟିକେ ଦେଇକରି ବସେଇ ଦେଇଛେଁ। ଆଉ ତାପରେ ଫିଙ୍ଗରରେ ଚେକ୍ କରବେ ତ ଏକ ତାର ବେଲେ ଗୋଟେ ତାର ଗୋଟେ ସୂତା ଏନ୍ତା ହେଇଯିବା। ହେନ୍ତା ସୂତା ଏନ୍ତା ହେଲା ପରେ ଜାନବେ ଯେ ଚିନି ଶିରାଟା ପରଫେକ୍ଟ ହେଇଛେ ବୋଲିକରି। ଏକ ତାରର ଚିନି ଶିରା କରବେ, ଦୁଇ ତାରର ନାଇଁ କରବେ। ଦୁଇ ତାର କଲେ ପୁରା ଶୁଖିଯିବା। ତ ଏନ୍ତା ମାନେ ତାର ଭଳିଆ ଫିଙ୍ଗରରେ ହଉଥିବା ଚିପଚିପା ବେଲେ ବହୁତ ବଢ଼ିଆ ହେବା। ତ ଦେଖ, ଆମର କରଞ୍ଜା କେତେ ସୁନ୍ଦର ଦେଖାଯାଉଛେ। କିଏ କିଏ ଖାଇବା ଆସ। ସମସ୍ତଙ୍କୁ ଦେବାର୍ ଲାଗି ମୋର୍ ଇଚ୍ଛା ଥିସି, ବାକି କାଁ କରବ, ମଜବୁରି ଅଛି, ହେଥିଲାଗି ଦେଇ ନାଇଁ ପାରେ। ତମେମାନେ ଯଦି ମୋର୍ ପାଖେ ଥିତ ନା, ସତରେ ସମସ୍ତଙ୍କୁ ଦେତି। ତ ଏଇଟା ଦେଖ, ମୋର୍ ଥମ୍ବନେଲ୍ ଲାଗି ଫଟୋ କେନ୍ତା ଦିଶୁଛେ, ବଢ଼ିଆ ହେଇଛେ ନା ମୋର୍ କରଞ୍ଜା? ତ କାହା କାହାକର ପାଟିରେ ଲାଳ ବଳଲା, ମତେ କମେଣ୍ଟ ବକ୍ସରେ କମେଣ୍ଟ କରବ। ତ ଏଇଟା ଏବେ ନେସିକା ଭିଡ଼ିଓଟେ ଏଡିଟିଂ କରିଥିଲି, ଭଏସ ଓଭର ଦଉଥିଲି ଆଉ ସୋର କରି ଯାଏସି। ତ ମୋର୍ ବନାଲାଟା ଗୋଟେ ଖାଇ ଦେଖମା, ଆମର ଯେନ୍ ବନେଇଥିଲି ମୁଇଁ ଗୁଜିଆ କହେସନ୍ ଯେନ୍ଟାକେ, ତ ସେଟା ବନେଇଛେ। ତ ସେଥିଲାଗି ଯାଏସି ଗୋଟେ ଖେତ୍ ଦେଖମି କାଁ କହେଲି। ତ କେନ୍ତା ହେଇଛେ ବୋଲିକରି ଜାନମି ବୋଲିକରି ବୋଲେ ତ। ତ ଏଇଟା ଦେଖ, ଯେନ୍ ମାନେ ବଳି ଥିଲା ଟିକେ, ଯେନ୍ଟାକି ନଡ଼ିଆ ପୁରଟା ସରିଗଲା ବୋଲେ ତ ଦିଟା ଏଇଟା ଫ୍ଲାୱାର ଟାଇପ୍ର କରିଥିଲି, ସେଟାକେ ଟେଷ୍ଟ କରୁଛେ। କେତେ ହାଲକା, କେତେ ହାଲକା ଦେଖ, କେତେ ହାଲକା ହେଇଛେ। ଭଲସେ ଯଦି ଖାସ୍ତା ଦେବ ନା, ତ ବହୁତ ବଢ଼ିଆ ହେସି। ଆଉ ଭଲସେ ଖାସ୍ତା ନାଇଁ ଦେବ ବୋଲେ ବିଲକୁଲ ହିଁ ଭଲ୍ ନାଇଁ ହୁଏ। ତ ସେଥିଲାଗି ଭଲସେ ଖାସ୍ତା ଦେବ, ଯେନ୍ମାନେ ନାଇଁ ଜାନି। ବାକି ଏଇଟା ତ ସମସ୍ତେ ଜାନସନ୍ ମଇଦାଟା, ଏଇଟା କିଛି ନୂଆ ଜିନିଷ ନୁହେଁ, ସମସ୍ତେ ଜାଣିଛନ୍ ଏଇଟା। ଆଉ ଏଇଟା ଦେଖ, ପୁରା ମୁଣ୍ଡ ଧୋଇଛେଁ, ତ ସେଥିଲାଗି ମୋର୍ ବାଲ୍କେ ଶୁଖେଇଛେଁ। ଆଉ ଏଇଟା ସକାଳୁ ମୁଁ ଦେଖ କାଲି କେତେବେଳେ ଶୋଇଲି, ହଁ। କାଲି ଭିଡ଼ିଓ ଟିକେ ଏଡିଟିଂ କରୁଥିଲି, ଭଏସ୍ ଓଭର ମାନେ ଦେଇ ନାଇଁ ହୁଏ ରାତିରେ ବେଲେ ତ ଫ୍ୟାନ୍ ଚାଲୁଥିସି ତ ସାଉଣ୍ଡ ହେସି। ତ ସେଥିଲାଗି କାଲି ମୁଇଁ ଶୁଇଲି 12 ବଜେ ଆଡ଼େ ଶୁଇଛେ ରାତିରେ, ହେଲା। ବାକି ଉଠଲି କେତେବେଲେ କହନୁ? 12 ବଜେ ଶୁଇକରି 4 ବଜେ ଉଠିଛେ, ପୁରା କରେକ୍ଟ 4 ନେ ଉଠଲି। ଆଉ ଯେହେତୁ ମୁଇଁ କହିଥିଲି ଗାଧେଇ କରି ମନ୍ଦିର ଯିମି ବୋଲିକରି, ଗାଧେଇ କରି ମନ୍ଦିର ଗଲି। ଆଉ 5 ବଜେ ଗଲୁ ମନ୍ଦିର, 4 ବଜେ ଉଠଲି, ଗାଧା ଗୁଧି କଲି, ଝାଡ଼ୁ ଟିକେ ଘର ଖାଲି କରିଦେଲି, ସବୁ କାମ ତ ସରେଇଥିଲି ନା କାଲି ଏକା। ତ 5 ବଜେ ସାଙ୍ଗେ ସାଙ୍ଗେ ମନ୍ଦିର ପଲାନୁ, ଆସବାକେ 6 ବାଜଲା। ଆମର୍ ଘର ଇନ ଗାଁ ମନ୍ଦିର ନା, ଯିବ ବେଲେ ପୁରା 6 ବାଜବା ନା, ଏତେ ବଢ଼ିଆ ଲାଗ୍ସି, ଶାନ୍ତି ସେ ପୂଜା କରେସି। ତ ସେଥିଲାଗି ଏଥର କେନାରେ ବି ନାଇଁ ଯେ ଆମର୍ ଇନର୍ ମନ୍ଦିର ଗଲୁ। ତ ସେଥିଲାଗି ମୋର୍ ଚୁଟିଟା ଏଟା ଓଦା ଅଛି, ମୋର୍ ହେୟାର ଓଦା ଅଛି। ତ ସେଥିଲାଗି ଏଟା ଶୁଖଉଛେ ମୁଇଁ, ଆଉ ତାର୍ ସଙ୍ଗେ ସଙ୍ଗେ ମାନେ ଭିଡ଼ିଓଟା ଟିକେ ଏଡିଟିଂ କରୁଛେ। ଆଉ ତ ଆପଣଙ୍କର ଆଡ଼େ ବର୍ଷା ହଉଛେ ସମସ୍ତଙ୍କର ଆଡ଼େ? ଆମର ଆଡ଼େ ତ ବର୍ଷା ଝିପ୍ ଝିପ୍ ହଉଛେ। ଆଉ ସେଥିଲାଗି ନା ଲୁଗା ସବୁ ଘରେ ଶୁଖୁଛେ, ଦେଖିପାରୁଥିବ, ସବୁ ଘରେ ଶୁଖେଇଛେ। ଅଧା ସାଇଡ଼ରେ ଶୁଖେଇଛେ ବାହାରେ, ଆଉ ଅଧାକେ ଘରେ ଶୁଖେଇଛେ। ତ ଚାଲ ରହିସି, ମୁଇଁ ଟିକେ ଭିଡ଼ିଓ ଏଡିଟିଂ କରସି। ଆଉ ଭିଡ଼ିଓରେ ଲଗେ ରହ। ଭିଡ଼ିଓ ଯଦି ଭଲ୍ ଲାଗୁଛେ ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଭିଡ଼ିଓକେ ଲାଇକ୍ ଗୁଟେ କରିଦିଅ। ତମର ଛୋଟିଆ ଛୋଟିଆ ଦିଦିକେ ଟିକେ ସପୋର୍ଟ କର। ଆଉ ତମର ମାନେ ଗୋଟେ ଭିଡ଼ିଓ ତମେ ଦେଖବ, ତାର୍ନେ ମତେ କେତେ ସପୋର୍ଟ ମିଲବା, ସେଟା ତମେ ନି ଜାଣିପାର, ହେଲା। ତ ସେଥିଲାଗି ମୁଇଁ ସେଥିଲାଗି ସବୁବେଳେ ରିକ୍ୱେଷ୍ଟ କରସି କି ମତେ ଟିକେ ସପୋର୍ଟ କର, ତାକି ମୋର୍ ଗୁଟେ ବି ପରିଚୟ ବନୁ, ମତେ ବି 10 ଲୋକ୍ ଚିହ୍ନନ୍। ହେନ୍ତା ତ 6-7 ଥାଉଜେଣ୍ଡ ହେବେ ନା ବୋଲେ ତ ଚିହ୍ନେ ନା ମତେ। ହେନ୍ତା ତ 7000 ହେବେ ନା ଆଉ କିଛି ଦିନ ଗଲେ, ତ ଆହୁରି ବି ଲୋକ୍ ମତେ ଚିହ୍ନନ୍। 7000 ଲୋକ୍ ଯେନ୍ ଚିହ୍ନୁଛନ୍, ତ ସେ 7000 ନୁ କମ୍ ସେ କମ୍ 17,000 ତ କରିଦିଅ। ଏତେ ଲୋକ୍ ମତେ ଚିହ୍ନନ୍ ଆଉ ଲୋକ୍ ଚିହ୍ନବାଟା ନା ସତରେ ବହୁତ ଭଲ୍ ଲାଗ୍ସି। ଟଙ୍କା ପଇସା କମେଇବାଟା ମତେ ଆକ୍ଚୁଆଲି ମୋର୍ ମାଇନେ ନାଇଁ ଦିଏ, ମତେ ହେନ୍ତା ଟଙ୍କା ପଇସା ଅଭାବ ଲାଗି ମୁଇଁ ଆକ୍ଚୁଆଲି ନାଇଁ କରବା। ମୁଇଁ ଗୋଟେ ମୋର୍ ନିଜର ପରିଚୟ ବନେଇବା ଲାଗି ମୁଇଁ ୟୁଟ୍ୟୁବକେ ଆସିଛେଁ, ଆଉ ନିଜର ନାଁ ବନେଇବା ଲାଗି ୟୁଟ୍ୟୁବକେ ଆସିଛେଁ। ଆଉ ମତେ ନାଇଁ ସେ ମୋର୍ ମାର୍ ଝିଅ ବୋଲିକରି କିଛି ଲୋକ୍ ଚିହ୍ନସନ୍, ମୋର୍ ସ୍ୱାମୀଙ୍କର ସ୍ତ୍ରୀ ବୋଲିକରି କିଛି ଲୋକ୍ ଚିହ୍ନସନ୍। ଯେନ୍ତା କି ମୋର୍ ମା ଘରେ ମୋର୍ ମାର୍ ଝିଅ ବୋଲିକରି ମତେ ଚିହ୍ନବେ କି ନି କହ? ଆଉ ଇନେ ତାର୍ ସ୍ତ୍ରୀ ବୋଲିକରି ଚିହ୍ନବେ କି ନି, ମୋର୍ ହଜବେଣ୍ଡର ସ୍ତ୍ରୀ ବୋଲିକରି। ଆଉ ସେନ୍ତା ଇ ୟୁଟ୍ୟୁବକେ ମୁଇଁ ଏଥିର୍ ଲାଗି ଆସିଛେଁ କି ଆପଣମାନେ ମତେ ମୋର୍ ପରିଚୟରେ ଚିହ୍ନନ୍ ବୋଲିକରି, ମୋର୍ ମାର୍ ପରିଚୟରେ ନାଇଁ କି ମୋର୍ ସ୍ୱାମୀଙ୍କର ପରିଚୟରେ ନାଇଁ, ଓନ୍ଲି, ଓନ୍ଲି, ଓନ୍ଲି ମୋର୍ ପରିଚୟରେ। ତ ସେଥିଲାଗି ମୁଇଁ ଗୋଟେ ପରିଚୟ ବନେଇବା ଲାଗି ପାଞ୍ଚ ଲୋକ୍ ମତେ ଚିହ୍ନନ୍ ଆଉ ବୋଲିକରି ମୁଇଁ ଆକ୍ଚୁଆଲି ୟୁଟ୍ୟୁବ୍ ଲାଇନ୍କେ ଆସିଛେଁ। ତ ପ୍ଲିଜ୍ ସେଟା ମୋର୍ ସକ୍ସେସ୍ କରିଦିଅନ୍, ମୋର୍ ଯାହା ବି ୱିଶ୍ ଅଛି ନା ସେଟା ପୁରା କରିଦିଅନ୍। ଭୋଲେ ବାବାଙ୍କୁ ବି ତ କହୁଛେଁ, ଭୋଲେ ବାବା ବି ନାଇଁ ଶୁଣୁଛନ୍। ଆଜି ମୋର୍ ଟିକଲି ପଡ଼ିଗଲା ଲୋ ମା, ସେଥିଲାଗି ମୋର୍ ମଥା ଖାଲି ଦିଶୁଛେ। ଆଜି ଟିକଲି ଲଗେଇଥିଲି ଯେ ପଡ଼ିଗଲା। ଆଉ ମୁଇଁ ଟିକଲି ସେଥିଲାଗି ନାଇଁ ଲଗାବା ନା। ଟିକଲି ଲଗାଲେ ଏବେ ମୁଇଁ ଆଇବ୍ରୋ ସେଭ୍ ନାଇଁ କରବା କି, 3 ମାସ ହେଇଗଲା ନା, 3 ମାସ ହେଇଗଲା ଆଇବ୍ରୋ ସେଭ୍ ନାଇଁ କର ତ ଆଇବ୍ରୋଟା ବହୁତ ବଢ଼ି ଯାଇଛେ, ଦେଖିପାରୁଥିବ, ଏ ତଳେ ତଳେ ସବୁଆଡ଼େ ହେଇଯାଇଛେ। 2.5 ମାସ, 3 ମାସ ପାଖାପାଖି ହେଇଗଲା ନା, ଦେଖ। ତ ଇ ଜାଗାରେ ବି ହେସି ନା, ଆମର ବିନ୍ଦିର ଜାଗାରେ, ତ ବିନ୍ଦିର ଜାଗାରେ ହେଇଛେ ମୋର୍ ହେୟାର। ତ ଟିକଲି ଲଗାବ, ଟିକେ ବି ଲାଷ୍ଟିଂ ନାଇଁ କରବା, ଟିକେ ପରେ ନାଇଁ ସେଟା ଖସିକିନା ପଡ଼ିଯାଉଛେ। ତ ସେଥିଲାଗି ଖାଲି ସିନ୍ଦୁର ଲଗଉଛେ, ଟିକଲି ନାଇଁ ଲଗାବାର୍ ନା ମୁଇଁ। ଆଉ ଆଇବ୍ରୋ ସେଭ୍ କଲା ପରେ ଲଗାମା, ଆଉ ଆମର୍ ଗାଁ ଗଲେ ଆଇବ୍ରୋ ସେଭ୍ କରବି। ଭାବିଥିଲି କି ଆଜି ଯିମା ଗାଁ ଟିକେ ବୋଲି, ମାନେ କିଛି କାମ ପଡ଼ଲା ବୋଲିକରି ବୋଲେ, ତ ଏବେ ଦ୍ୱିପହରେ ଯିମୁ ବୋଲିଥିନୁ। ବାକି ବର୍ଷା, ବର୍ଷା ରାଣୀ ଲାଗି ଯାଇ ନାଇଁ ହେଲା। ଆମର୍ ସିଆଡ଼େ ବି ବର୍ଷା ହଉଛେ ଆଉ ଇଆଡ଼େ ବି ବର୍ଷା ହଉଛେ ଝିପ୍ ଝିପ୍। ତ ସେଥିଲାଗି ଆମେ ନାଇଁ ଯାଇ, ଆଉ ନେକ୍ସଟ କାଲକେ ସକାଲକେ ଯିମୁ ବୋଲିକରି ଭାବିଛୁ। ତ ସକାଲକେ କେନ୍ତା ପାଗ କରୁଛେ ଯେ କାଁ କହେସ ଆରୁ, ଆଗରୁ ଥୋଡ଼ି ନା କହି ହେସି। ତ ସକାଲକେ ଯିମୁ ଆଉ ଯିବ କାଁ ଆମର୍ ସାଙ୍ଗେ? ଆମର୍ ସାଙ୍ଗେ ଯିବ କାଁ, କାଁ କହ? ତ ହେନ୍ତା ସକାଲକେ ଯିମା। ବାକି ଏବେ ମୋର୍ ମାକେ, ମାନେ ମୁଇଁ ଆସିକରି ଫିର୍ ମାସେ ହେବା। କେତେ ତାରିଖ ଆସିଲେ ମମି? ୟା, ହଁ, ମାସେ ହେଲା ନା ମୁଇଁ ଆସବାଟା। ତ ଏଇଟା ମୁଇଁ ଯାଇଥିଲି ଆଉ ଆସବାଟା ମାସେ ହେଲା ନା। ମୁଇଁ ବୋଧ ସାୟଦ 14 କି 15 ତାରିଖ ଆସଲି। ତ ହେନ୍ତା ମୋର୍ ମାର୍ କାମ ମାନେ ବି ପଡ଼ସି। ତ ସେଥିଲାଗି ବି ଯିବାକେ ପଡ଼ସି, ଆଉ ତାର୍ ଛଡ଼ା କିଛି ପର୍ସନାଲ କାମ ମାନେ ବି ଥିସି, ସେଥିଲାଗି ଯିବାକେ ପଡ଼ସି, ଯେନ୍ଟା କି ସୋସିଆଲ ମିଡ଼ିଆରେ ସବୁ କଥା କିଛି ଖୋଲିକରି କହି ନାଇଁ ହୁଏ। ବାକି ଫିର୍ ବି ମୁଇଁ ବହୁତ କଥା ଖୋଲିକରି କହିବାକେ ଚେଷ୍ଟା କରସି। ଆଉ କାଣା କହିବି ଆପଣମାନଙ୍କୁ? ତ ଚାଲ ଫ୍ରେଣ୍ଡସ୍ ମାନେ, ମୁଇଁ ମୋର୍ ଭିଡ଼ିଓ ଟିକେ ଏଡିଟିଂ କରସି, ନାଇଁ ହେଲେ କେନ୍ତା ଜଲ୍ଦି ପୋଷ୍ଟ କରମି କହ ତ? ହେନ୍ତା ବି ତ ଭିଡ଼ିଓଟା ପୋଷ୍ଟ କରି ନାଇଁ ପାରୁଛେ ଜଲ୍ଦି ଜଲ୍ଦି, କାଏଁ କି ଇ ଗାଁରେ ଟାୱାର ପ୍ରୋବ୍ଲେମ୍ ବହୁତ, ନେଟୱାର୍କ ପ୍ରୋବ୍ଲେମ୍, କେତେ ନେଟୱାର୍କ ପ୍ରୋବ୍ଲେମ୍ ଆଉ କାଣା କହିବି। ତମେ ଏଡିଟିଂ କରି ରେଡି କରିଥିବ ନା, ପବ୍ଲିଶ କରିବି ବୋଲିକରି, ଭିଡ଼ିଓଟା ସେୟାର କରିବି ବୋଲିକରି ବୋଲ ତ ଟାୱାର ଗୋ, ଏନ୍ତା ହଉଛି, ହେନ୍ତା ହଉଛି ବୋଲିକରି ମୁଇଁ କେତେ କଷ୍ଟରେ ଭିଡ଼ିଓଟା ପବ୍ଲିଶ କରୁଛେ, ସେଟା ବି ରାତି ହେଲେ ବି କରିଦଉଛେ କେତେବେଳେ। ଟାଇମିଂ ମୋର୍ ସବସେ ବଡ଼ ମୋର୍ ଗଲତି କାଣା ହଉଛି ନା ମୋର୍ ଚ୍ୟାନେଲରେ, ମୁଇଁ ସେଟା ଜାନିଛେ, ବାକି ମୁଇଁ ସେଟା ସୁଧରେଇ ଏକା ନାଇଁ ପାରେ, କାଣା କହିବି। ତ ମୋର୍ ଚ୍ୟାନେଲରେ ଗଲତି ମୁଇଁ କରୁଛେ, ସେଥିର୍ଲାଗି ଭ୍ୟୁଜ୍ ଡାଉନ୍ ଟିକେ ଚାଲୁଛେ। ସେଟା ହଉଛି ମୋର୍ ଚ୍ୟାନେଲରେ ମୁଇଁ ନେ ସେଟା ଏକ ଟାଇମ୍ରେ, ଗୋଟେ ଟାଇମ୍ରେ କେବେ ବି ଭିଡ଼ିଓ ନାଇଁ ଛାଡ଼ବା। ତ ଗୋଟେ ଟାଇମ୍ରେ କେନ୍ତା ଛାଡ଼ବ କହ? ଏଇ ଗାଁରେ ତ ବହୁତ ଟାୱାର ପ୍ରୋବ୍ଲେମ୍, କେନ୍ଟା କେତେବେଲେ ହେବା, କେନ୍ଟା ଆଗ ଗଲେ ପଛେ ହେବା, ହେଥିର୍ଲାଗି ଗଲତି ଜାଣି କରି ବି ମୁଇଁ ତାର୍ ସଲ୍ୟୁସନ୍ କିଛି ବାହାର ନାଇଁ କରିପାରୁଛେ, କାଁ କରବ? ଆଉ ଭୋଲା ବାବାକୁ ସମସ୍ତେ କାଣା ମାଗଲେ କହ ତ? ଭୋଲା ବାବାକୁ ମୁଇଁ ମାଗିଛେଁ, ଆପଣମାନେ ମତେ ଢେର୍ ସାରା ପ୍ୟାର ଦିଅନ୍, ଆଉ ମତେ ଆହୁରି ଲୋକ୍ ଚିହ୍ନନ୍ ବୋଲିକରି। ଆପଣମାନେ କାଣା କାଣା ମାଗଲେ କହ ତ? ମତେ ନିଦ ଲାଗୁଛି। ବାକି କାଁ କରବ, ମତେ ଭିଡ଼ିଓ ଏଡିଟିଂ ବି କରବାର ଅଛି ନା, ତ ସେଥିଲାଗି ମୁଇଁ ନାଇଁ ଶୋଇବା। ତ ରହେସି, ଏଡିଟିଂ ଟିକେ କରସି। ସୋଫାରେ ବସିଛେ। ମୋର୍ ମାଙ୍କର ଫୋନ୍ ଆସଲା, ରିସିଭ୍ କରସି, ହଁ, ରହ।